ନମସ୍କାର, ପ୍ରଣୟ ଆୟୁର୍ବେଦ ଉପଚାରରେ ଆପଣମାନଙ୍କର ସ୍ୱାଗତ। ଆସୁନ୍, ଆଜି ଆମେ ଜାଣମା ନିଦ୍ ନାଇଁ ହେବାର୍ ଲାଗି କେନ୍ତା କଲେ ଆମକେ ନିଦ୍ ନାଇଁ ହେବା। ଯେନ୍ଟାକି ଆମେ ଲମ୍ବା ସଫର ଯାଉଛୁଁ, ଆମକେ ମୁଡ଼୍ରେ ବେଶୀ ପ୍ରେସର୍ ରହୁଛେ, ନିଦ୍ ଲାଗି ମୁଡ଼୍ ବୁଲଉଛେ କିମ୍ବା ନିଦ୍ ମାଡ଼ି ଆସୁଛେ ନିଦ, ତ ସେ ଜିନିଷଟାକେ ଆମେ କେନ୍ତା କରି ନିଦଟାକେ କଣ୍ଟ୍ରୋଲ କରିପାରମା, କିମ୍ବା ଆମେ ଗୁଟେ ଲମ୍ବା ସଫର କରୁଛୁ ଟ୍ରେନ୍ରେ କିମ୍ବା ବସ୍ରେ, ତ ଆମେ ସାମାନ ପତରକେ ରଖିକରି ଆମେ ସୁରକ୍ଷିତ ଆମର୍ ଯେନ୍ ଜାଗାକେ ଆମେ ପହଞ୍ଚବାର୍ କଥା, ସେ ଜାଗାକେ ଆମେ କାର୍ଯ୍ୟସ୍ଥଳୀକେ କେନ୍ତା ପହଞ୍ଚମୁ, ତ ତବ୍ ତକ୍ ଆମେ ନିଦ୍କେ କେନ୍ତା କରି ରଖିପାରମୁ, କିମ୍ବା ଯେନ୍ମାନେ ୱାଚମ୍ୟାନ୍ ହେଲେ କିମ୍ବା ଆମର୍ ବର୍ଡ଼ର୍ରେ ବି ଯେନ୍ ଭାଇମାନେ ଅଛନ୍, ଆମର୍ ଯବାନ ଅଛନ୍, ସେ ଲୋକମାନେ ଜରୁରୀ ଟାଇମ୍ରେ, ସବୁ ଟାଇମ୍ରେ ତ ୟୁଜ୍ କରବାରଟା, ପ୍ରାୟ ସବୁଦିନ ୟୁଜ୍ କରବାରଟା ଭଲ୍ ନାଇଁ ସେ। ତ ଟାଇମ୍ ଟାଇମ୍ରେ ଯେନ୍ ଯେନ୍ ଦିନ ଟାଇମ୍ଟା ମହତ୍ଵ ଟାଇମ୍, ସେ ଟାଇମ୍ରେ ୟୁଜ୍ କରବେ, ଆଉ ନିଦ୍କେ ଯେନ୍ଟାକି ଗୁଟେ ଦିନର ଲାଗି ନିଦ୍କେ ଗାୟବ କରିପାରବେ। ତ ଆସୁନ୍ ଫ୍ରେଣ୍ଡ, ମୁଇଁ ଆପଣମାନକେ ଦେଖଉଛେଁ କେନ୍ତା କଲେ ନିଦ୍ ନାଇଁ ଆସବା, ସେଥିର୍ ବିଷୟରେ। ଦେଖୁନ୍, ଏଇଟା ହଉଛେ କବାବ ଚିନି, ଆପଣମାନେ ଦେଖିପାରୁଥିବେ। ତ ଆପଣମାନେ କାଣା କରବେ, କବାବ ଚିନିର ଟିକେ ଚୂର୍ଣ୍ଣ ନେବେ, ଆଉ ଚୂର୍ଣ୍ଣ କରି କରି ମହୁ ସାଙ୍ଗେ, ମହୁ ଦେଖିପାରୁଥିବେ ଆପଣମାନେ, ମହୁ ଯେନ୍ଟାକି ଭଲଟା ମହୁ ନେବେ, ଆଉ କିଣୁଆ ମହୁରେ ଟିକେ କାମ ନାଇଁ ବାଜେ। ମହୁ ସାଙ୍ଗେ କବାବ ଚିନି ଚୂର୍ଣ୍ଣ ପେଷ୍ଟକେ ଟିକେ ମଲମ ଟାଇପ୍ର କରି କରି ଆଖିରେ ଅଞ୍ଜନ ଲଗାବେ, ଦୁଇ ସାଇଡ଼୍ରେ ଆଖିରେ ଅଞ୍ଜନ ଟିକେ ଟିକେ ଲଗାବେ। ଆଉ ଅଞ୍ଜନ ଲଗାବା ଦ୍ୱାରା ଆପଣମାନକେ ନିଦ ନାଇଁ ଆସେ। ଆଉ ଗୁଟେ ଦିନ ତାମାନେ ଆପଣମାନକେ 2-3 ଘଣ୍ଟା କିମ୍ବା 4-5 ଘଣ୍ଟା ତକ୍ ନିଦଟା ନାଇଁ ଆସେ। ତ ଫ୍ରେଣ୍ଡ, ଆଜି ଆମେ ଜାଣଲା କେନ୍ତା କଲେ ନିଦ ନାଇଁ ହେବା ସେଥିର୍ ବିଷୟରେ। ତ ମୋର୍ ଭିଡ଼ିଓ ଯଦି ଆପଣମାନକେ ଭଲ୍ ଲାଗୁଥିବ, ଲାଇକ୍, ସେୟାର ଆଣ୍ଡ ସବସ୍କ୍ରାଇବ୍ କରବେ, ବେଶୀରୁ ବେଶୀ ଟିକେ ସେୟାର କରବେ, ବେଲ୍ ନୋଟିଫିକେସନ୍ ଅନ୍ କରବେ। ରହିଲି, ନମସ୍କାର।